ବସି ମୋର୍ କରି ପାଗଲ, ଲେ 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 ବୋଲ। ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। ମୁଇଁ ପୂଜା ଆପଣମାନଙ୍କୁ ନନ୍ଦ ଭାଉଜ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ ଜଣାଉଛେଁ। ତ ଭାଉଜ ଆଜି ଫୁଲକୋବି ତରକାରୀ ରାନ୍ଧବେ। ଇଟା ଧୁଇ କରି ରଖୁଛନ୍, ଦେଖିପାରୁଥିବେ ଥାଲିରେ। ଫେର୍ ଫୁଲକୋବିରେ ପୋକ୍ ପୁକା ଥିବେ ବୋଲି ହେଟା ପାନି ହଳଦୀ ଟିକେ ଦେଇଛନ୍। ତ ଇଟା ଫୁଲକୋବି, ବେଗନ ଆର୍ ଆଲୁକେ ଇଟା କାଟି କରି ଧୁଇ କରି ରଖଲିନ। ତ ଇଟା ତେଲ୍ 2 ଚାମଚ ଦେଇଛନ୍, ଆର୍ ଇଟା ତେଲଟା ଗରମ ହେଇଗଲାନ। ଇହାଦେ ଫୁଲକୋବି ଦେବେ ଆଉ ଟିକେ ଫ୍ରାଏ କରିଦେବେ। ତ ଟିକେ ଘାଟି ଦେଇ ସାରଲା ପରେ ଢାକନଟା ଢାପି ଦେବେ। ତ ଢାପି ସାରଲା ପରେ ମଝିରେ ମଝିରେ ଘେ ଘାଣ୍ଟୁଥିବେ। ଟିକେ ଟିକେ ଲାଲ ହେଇ ବସଲାନ ଦେଖୁନ୍। କୋବିଟା ଲାଲ ହେଇ ସାରଲାନ, ଇହାଦେ ଥାଲିରେ କାଢ଼ିଦେବେ ସବୁ। ତ ଇଟା ଫୁଲକୋବିକେ କାଢ଼ି ସାରଲା ପରେ ସେ କଢ଼େଇରେ ତେଲ୍ 2 ଚାମଚ ଦେଇଛନ୍, ଆର୍ ତାର୍ ପରେ ଇଟା ସୁରସୋ ବେସର ଦେବେ, ଦେଖୁନ୍। ତ ଇଟା ପାତରଘଣ୍ଟା କାଟୁଛନ୍, ଗ୍ରାଇଣ୍ଡିଙ୍ଗ କରବେ ଯେ ତିନିଟା ଦେବେ ମସଲା ଉପରେ। ତ ଇଟା ଟିକେ ହେଇ ସାରଲା ପରେ ହଳଦୀ ଅଧା ଚାମଚ ଦଉଛନ୍। ଇହାଦେ ନୁନ୍ ଚାମଚେ ଦେବେ। ନୁନ୍‌କେ ଦେଇ ସାରଲା ପରେ ଟିକେ ଘାଣ୍ଟି କରି ସେ ମସଲା ଯେନ୍ଟା ଅଗଲି ଥିଲା ଯେ ସେଟାକେ ଦେଇ ଦଉଛନ୍। ତାରପରେ ଆଉ ଟିକେ ପାଏନ୍ ଦେବେ ଆଉ ଡବକାବେ। ତ ଦେଖୁନ୍, ଇଟା ପାଏନ୍ ଦେଲେ। ପାଏନ୍ ଦେଇ ସାରଲା ପରେ ଟିକେ ଡବକି ନେବେ ଆଉ ଢାକନଟା ଢାପି ଦେବେ। ପାଏନ୍‌କେ ଦେଇ ସାରଲିନ, ତାରପରେ ଢାକନକେ ଢାପି ଦେବେ। ଆଉ ଯେତେବେଲେ ଡବକି ଯିବା, ତାରେ ତୁନଟା ହେଇଯିବା। ତ ଫାଇନାଲି ଆମର୍ ତୁନଟା ରେଡି ହେଇଗଲାନ। ଆମର୍ ନନ୍ଦ ଭାଉଜ ୟୁଟ୍ୟୁବ୍ ଚ୍ୟାନେଲକେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଜୟ କୋଶଲ, ବାଏ ବାଏ।